ନମସ୍କାର ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଆଜିର ଗୁଟେ ଖୁସିର ଦିନ, ବହୁତ ସୁନ୍ଦର ଦିନ, ଯେନ୍ଟା କି ଆମର କୁଚା ଗାଁରେ ମାନେ କମ୍ପିଟିସନ୍ ହଉଥିଲା ଘୁମରା, ଆଉ ଯେନ୍ ଘୁମରା କି ଏଟା ରଙ୍ଗୀନ ଘୁମରା। ଏଇ ରଙ୍ଗୀନ ଘୁମରା ହେଲା ବର୍ତ୍ତମାନ ଏଟା ଆମର ଆମଗୁଡ଼ା, ଯେନ୍ଟା କି ଧରମପୁର, ଆମଗୁଡ଼ା, ଧର୍ମଗଡ଼ ବ୍ଲକର, କଳାହାଣ୍ଡି ଡିଷ୍ଟ୍ରିକ୍ଟ। ସେନେ ଯେନ୍ଟା କି ରଙ୍ଗୀନ ଘୁମରାରେ କେନ୍ କେନ୍ ଜିନିଷଟା ଲାଗ୍ସି ଆଉ କେନ୍ ମାଧ୍ୟମରେ ଏଇ ଘୁମରାଟା ହେସି, ସେ ବିଷୟରେ କିଛି ଜାଣମା। ତ ଆମର୍ ପାଖେ କଳାକାର ଆଜ୍ଞା ମାନେ ଅଛନ୍, ତ ଆସନ୍ ଆମର୍ ସେ କଳାକାର ଆଜ୍ଞା ମାନକେ ଭେଟମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ଆଜ୍ଞା, ମୋର୍ ପରିଚୟ ହଉଛେ, ମୋର୍ ନାଁ ହଉଛେ ଆଜ୍ଞା ପ୍ରଶାନ୍ତ କୁମାର ପାତ୍ର। ଆଜ୍ଞା। ମୋର୍ ଘର୍ ଆଜ୍ଞା ଆମଗୁଡ଼ା। ଇଟା କେନ୍ ଆମଗୁଡ଼ା ବେଲେ? ଧରମପୁର। ଇଟା ବେହେରା ଆମଗୁଡ଼ା। ଧରମପୁର ଆମଗୁଡ଼ା। ଆଜ୍ଞା। ତ ଏଇ ଘୁମରାଟା କେତେ ବର୍ଷ ହେଲା ଆପଣ ନାଚି ବୁଲୁଛନ୍ ଆଜ୍ଞା? ଇଟା ଆଜ୍ଞା 6 ବର୍ଷ ହେଇଗଲା। 6 ବର୍ଷ। ଆଜ୍ଞା, ଆଜ୍ଞା। 2019ରୁ ହେଇଛେ ଆଜ୍ଞା। 2019ରୁ ଘୁମରା? ହଏ। ତ ଗୋଟେ କଥା, ଆଉ ଏଇ ଘୁମରାରେ ବର୍ତ୍ତମାନଟା ରଙ୍ଗୀନ ଘୁମରା, ରଙ୍ଗୀନ ଘୁମରାରେ କେତେ କେତେ ଜଣ କାଣା ଲାଗୁଛେ, କେନ୍ କେନ୍ ମ୍ୟୁଜିକ୍ ଲାଗୁଛେ, ସେ ବିଷୟରେ କିଛି ଆମର ଦର୍ଶକ ବନ୍ଧୁମାନକେ ବୁଝେଇ କରି ଟିକେ କହନ୍। ଆଜ୍ଞା, ଆମର ଛଅ ଜଣ ନୃତ୍ୟ କରବେ ଆଜ୍ଞା। ଆଜ୍ଞା। ଜଣେ ନିଶାନ ବାଦ୍ୟ କରବେ। ଆଜ୍ଞା। ଆର୍ ମୃଦଙ୍ଗ ବାଦ୍ୟ ଜଣେ ରହେବେ। ଆଜ୍ଞା। କ୍ଲୋନାଇଟ୍ ବାଲା ଜଣେ ରହେବେ। ଆଜ୍ଞା। ଆଉ ତାଲ ବଜାବା ଲୋକ୍ ଚାର୍ ଲୋକ୍ ରହେସନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ତ 6 ବର୍ଷ ଏଇଟା ରନିଂ କରଛନ୍। ଆଜ୍ଞା। ଏଇ ବର୍ଷ କେତେ ନମ୍ବର ଏଇଟା କମ୍ପିଟିସନ୍‌କେ ଆସିଛନ୍ ଆଜି? ଇଟା ତ ଆଜ୍ଞା ହିସାବ ନାଇଁ କରି ହେ, ବହୁତ ଗୁଡ଼ା କମ୍ପିଟିସନ୍ ନାଚି ସାରନୁ ନା ଆମେ। ଆଜ୍ଞା। ଆଉ ହିସାବ ନାଇଁ କରି ହୁଏ ଆଜ୍ଞା। ହିସାବ ନାଇଁ କରି ହେ? ହଏ। ଆଜ୍ଞା, ଆଜ୍ଞା। ଯାହା ହଉ ଆଜ୍ଞା, ତ ଆପଣ ଯେନ୍ କଳାକେ ବଞ୍ଚେଇଛନ୍, ଆମର୍ କଳାହାଣ୍ଡି ନେ ତ ଆପଣ ନାଚୁଛନ୍, କଳାହାଣ୍ଡି ବାହାରକେ ଯାଇଛନ୍ କି ନି ଆପଣ? ଆମେ ତ କଳାହାଣ୍ଡି ବାହାରକେ ତ ନାଇଁ ଯିବାର୍ ତା। ଆଜ୍ଞା। ଏବେ ଆମେ ଜୁନିୟର ହେଇଛୁଁ, ଯେତେବେଲେ ସିନିୟର ହେମା ସେତେବେଲେ ଆମେ ଯିମା ଆଜ୍ଞା। ଆଜ୍ଞା, ଆଜ୍ଞା। ତ ଇନେ ମାନେ ଗୀତ ମାନେ କାଣା ହେସି ଆଜ୍ଞା? ସମ୍ବଲପୁରୀ ମାନେ ଫିଲ୍ମ ଗୀତ କିମ୍ବା ଆଧୁନିକ କେନ୍ଟା ଛାନ୍ଦ ଚମ୍ପୁ, ଇ ବିଷୟରେ କେନ୍ କେନ୍ ଗୀତଟା ଇନେ ସ୍ଥାନ ପାଏସି, ଆଉ କେନ୍ କେନ୍ ଗୀତଟା ଦେଲେ ଆମର୍ ଜଜ୍ ମାନଙ୍କର ମନକେ ଛୁଇଁସି, ଆମର୍ ଯେନ୍ କଳାକାର ମାନଙ୍କର ଯେନ୍ କଳା ପ୍ରେମୀ ମାନେ ସେମାନେ ବି ଦେଖିକରି ଖୁସି ହେସନ୍ ଆଜ୍ଞା? କିଏ କେନ୍ ପ୍ରକାର ଆଜ୍ଞା ସେ ଗୀତଟା ମାନେ ସିଲେକ୍ସନ୍ କରିଛନ୍। ଆଜ୍ଞା। ପ୍ରଥମରେ କିଏ ଭଜନ ଗାଉଛେ, କିଏ ଓଡ଼ିଶୀ ଗାଉଛେ, କିଏ ଛାନ୍ଦ ଗାଉଛେ। ଆଜ୍ଞା। ଏ ପ୍ରକାର ସବୁ ପ୍ରାରମ୍ଭିକ ନୃତ୍ୟରେ ଦିଆଯାଉଛି ଆଜ୍ଞା। ଆଜ୍ଞା, ଆଜ୍ଞା। ହଏ। ସେ ନେଇ ମନୋରଞ୍ଜନ ଲାଗି ଆମେ ଗୋଟେ ସମ୍ବଲପୁରୀ ବି ଗାଉଛୁଁ, ଏ ପ୍ରକାର ହେଇକରି ଚାଲୁଛେ ଆଜ୍ଞା। ଆଜ୍ଞା। ଏଟା କେତେଟା ପିରିୟଡ଼ ଯେସନ୍ ଆପଣ ଯେନ୍ ଘୁମରା କମ୍ପିଟିସନ୍ ଆସିଛନ୍, କେତେଟା ପିରିୟଡ଼ ଘିନୁଆ ବି ଯେସନ୍ ଘୁମରା କି ଖାଲି? ଆଜ୍ଞା, ଆମେ କିଣୁଆ ବି ଯେସୁଁ ଆଜ୍ଞା। ଆଜ୍ଞା। ଆଉ ପ୍ରତିଯୋଗିତା ମାନେ ବି ଯେସୁଁ। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଇନେ ଆମର୍ ଦର୍ଶକ ବନ୍ଧୁ ମାନକେ କିଛି ଗୋଟେ ଟିକେ ଶୁଣେଇଦେଲେ ଟିକେ ଭଲ୍ ଲାଗତା କେଜେ ଆଜ୍ଞା। ଆମର୍ ଘୁମରା ଯେନ୍ କର୍ଣ୍ଣାଟ ବୋଲ୍ ବୁଲା ଟିକେ କାଣା ଟିକେ ଗୀତ ସଙ୍ଗେ ଟିକେ ସମ୍ବଲପୁରୀ ମାଧ୍ୟମ ସର୍ଟ ସମୟରେ ଟିକେ ଶୁଣେଇଦେଲେ ଯାହା ହଉ ଟିକେ ଖୁସି ଲାଗତା ଆମର ଯେନ୍ ଦର୍ଶକ ବନ୍ଧୁ ମାନେ ଦେଖୁଛନ୍ ସେମାନକେ। ଆଜ୍ଞା, ସେନୁ ଆମର କ୍ଲୋନାଇଟ୍ ଆଜ୍ଞା ଯେନ୍ ବଜାବେ ସେନୁ ଷ୍ଟାର୍ଟ ହେବା ସେଟା। ଆଜ୍ଞା, ଆଜ୍ଞା। ସେନୁ ବାଦ୍ୟ ଉଠଲା ପରେ ସେ ଆଡ଼କେ ମୃଦଙ୍ଗ ଆରମ୍ଭ ହେଲେ ସେଟା ଘୁମରାଟା ଠିକ୍ ରହେସି ଆଜ୍ଞା। ଆଜ୍ଞା, ଠିକ୍ ଅଛେ, ତାହେଲେ ଉଠୋ କର୍ଣ୍ଣାଟ ବାଲା ଆଜ୍ଞା, ଦେଖ। ହଁ। ବହୁତ ଖୁସି ଲାଗଲା। ତ ଏବେ ଟିକେ ଗୀତ୍ ପଦେ ହେଇଯିବ ଆଜ୍ଞା, ତାକର୍ ବୋଲ୍ଟା ବି ଜାଣି ପାରଲୁ। ଆଉ ମାଇନ୍ କ୍ଲାନେଟ୍ରୁ ଉଠୁଛେ, ଆଉ ସେ ଖୋଲ୍ରୁ। ତ ଏଇଟା ଗୋଟେ ଫାଷ୍ଟ, ଏଇଟା ଗୋଟେ ଆପଣଙ୍କର ସିଗ୍ନାଲ। ଆଜ୍ଞା। ଫାଷ୍ଟ ମାନେ ଘଣ୍ଟି ସତର୍କ। ତ ଗୀତ ପଦେ ହେଇଯିବ ଆଜ୍ଞା। ତୋର୍ ଚାନ୍ଦ ଲେଖେ ଚିକନ ଚେହେରା ଲାଗୁଛେ ପ୍ୟାରା ପ୍ୟାରା, ତୋର୍ ଗୋଲାପି ଗୋଲାପି ଚେହେରା ପାଗଲ କଲା ରାତି ସାରା, ତୋର୍ ମୁଲକି ହସି ଯାହା କଲା ହୋ, ତୋର୍ ମୁଲକି ହସି ଯାହା କଲା ସହି ନାଇଁ ହେଲା ରେ। ଏ ସୁନା ଆରେ ଆରେ ତୋର୍ ବିନେ ମୋର୍ ମନ ଅଧୁରା, ଏ ସୁନା ଆରେ ଆରେ ତୁଇ ତ ମୋର୍ ଆଖିର୍ ଝୁମୁରା। ଯେନ୍ ଆଡ଼େ ଦେଖଲେ ତୋର୍ ଚେହେରା, ତୋର୍ ଚେହେରା ରେ ତୋର୍ ଚେହେରା, ପାଗଲ କଲା ନା ତୋର୍ ଗଜରା, ତୋର୍ ଗଜରା ରେ ତୋର୍ ଗଜରା। ମତେ ଭୁଲି ନାଇଁ ଯିବୁ, ତୁଇ ମୋର୍ ପାସେ ପାସେ ଥିବୁ। ମତେ ଭୁଲି ନାଇଁ ଯିବୁ, ତୁଇ ମୋର୍ ପାସେ ପାସେ ଥିବୁ। ସବୁବେଲେ ଦଉଥିବୁ ମତେ ଚହରା। ଏ ମିଲି, ହାୟ ରେ ମିଲି, ପାଗଲ କରିଦେଲା ରେ ତୋର୍ ଚେହେରା, ପାଗଲ କରିଦେଲା ରେ ତୋର୍ ଗଜରା। I love you ରେ ସଜନୀ, ଭଲ୍ ପାଉଛେଁ ତତେ। I miss you ରେ ସଜନୀ, ମିସ୍ କରୁଛେଁ କେତେ। ତୋର୍ ଚେହେରା ଦିବାନା କରି ଦେଲା ମତେ ହୋ। Believe me, hardly love କରୁଛେଁ ତତେ। Believe me, hardly love କରୁଛେଁ ତତେ। ଦିଲ୍ ଦେଇଛେଁ ତତେ। ଆଜ୍ଞା କହୁଛନ୍, ଭଜନରେ ଗୁଟେ ପଦ୍ କହିଦିଅ ବୋଲିକରି କହୁଛନ୍। ବଡ଼ ଠାକୁରେ, ବଡ଼ ଠାକୁରେ, ବଡ଼ ଠାକୁରେ, ବଡ଼ ଠାକୁରେ, ରାଗିଛି ମୁଁ ତୁମ ଉପରେ, ରାଗିଛି ମୁଁ ତୁମ ଉପରେ। ଗରିବ ବନ୍ଧୁକୁ ଭୁଲିଗଲ ତମେ ବଡ଼ ଲୋକ ହେବା ପରେ। ଗରିବ ବନ୍ଧୁକୁ ଭୁଲିଗଲ ତମେ ବଡ଼ ଲୋକ ହେବା ପରେ। ରାଗିଛି ମୁଁ ତୁମ ଉପରେ, ରାଗିଛି ମୁଁ ତୁମ ଉପରେ। ବଡ଼ ଠାକୁରେ, ବଡ଼ ଠାକୁରେ, ବଡ଼ ଠାକୁରେ, ବଡ଼ ଠାକୁରେ, ରାଗିଛି ମୁଁ ତୁମ ଉପରେ, ଠାକୁରେ, ରାଗିଛି ମୁଁ ତୁମ ଉପରେ। ତ ଦର୍ଶକ ବନ୍ଧୁ, ଦେଖନ୍, ଆମର୍ ଯେନ୍କି ଆମଗୁଡ଼ା ଘୁମରା ଦଲ୍ ସହିତ ଆମେ ସାକ୍ଷାତ କଲୁଁ, ତାଙ୍କର୍ ବହୁତ ଗୁଡ଼ା କଥା ବିଷୟରେ ଜାଣଲୁଁ। ସେମାନେ ଗୀତ୍ ମାଧ୍ୟମରେ ବି ଶୁଣାଲେ, ଭଜନ ବି ଶୁଣାଲେ। ଆଉ ଗୋଟେ କଥା କହିବି ଆଜ୍ଞା ଆପଣକେ ସବିଶେଷରେ, ତ ଆପଣ ଏଇ ଯେନ୍ କଳାକାରମାନେ ଅଛନ୍, ଇ କଳାକାରମାନେ କେନ୍ କେନ୍ ତାମାନେ ଆଣିଛନ୍ ନା ଆପଣଙ୍କର ଗାଁରେ? ହେଟା ଆଜ୍ଞା ସବୁ ପ୍ରକାର, ବୋଇଲେ ପ୍ରତ୍ୟେକ ଗାଁରୁ ନେଇ ମିଶିଲେ ଆଜ୍ଞା କଳାଟା ନେଇ ହେଇପାରେ। ନେଇ ହେଇପାରେ ଆଜ୍ଞା, ଆଜ୍ଞା। ଆମର ବାଦକ ଅଛନ୍ ଆମଜୋରରୁ। ଆଜ୍ଞା। ଆଉ ଆମର ନିଶାନ ଭାଇ ଅଛନ୍, ମୁଣ୍ଡା। ଉଲକା ମୁଣ୍ଡା ଅଛନ୍। ଆଜ୍ଞା। ଆରେ ଆମର କୁଳନାଇଟ ଦାଦା ଅଛନ୍ ଧାମନଗୁଡ଼ା। ଆଜ୍ଞା, ଆଜ୍ଞା। ଆଜ୍ଞା, ମୁଇଁ ଗାୟକ ଅଛେଁ ବାମନିଗୁଡ଼ା। ଆଜ୍ଞା। ଆର୍ ଆମର ଭାଲୁଚୁଆଁ ତାଲୁଆ ବଜଉମାନେ ଅଛନ୍। ଆଜ୍ଞା, ଆଜ୍ଞା। ହଏ। ଆର୍ ଯେତେ ପ୍ରକାର ପର୍ଲାର ନୃତ୍ୟ ଶିଳ୍ପୀ ଗୁଟେ ଅଛନ୍। ଆଜ୍ଞା। ଆଉ ବୋବରିଆର ଜଣେ ଅଛନ୍ ନୃତ୍ୟ ଶିଳ୍ପୀ। ଆଜ୍ଞା, ଆଜ୍ଞା। ଏମିତି ସବୁ ମିଶିକିରି, ଆଜ୍ଞା, ଆମେ ସଂଗଠନଟା ଚାଲିଛେ, ବଞ୍ଚେଇକି ରଖିଛୁଁ। ବଞ୍ଚେଇକି ରଖିଛନ୍। ବହୁତ ସୁନ୍ଦର କଥା ଆଜ୍ଞା। ଯେହେତୁ ଆମର କଳାହାଣ୍ଡିରେ ଇ କଳାଟା ଯେନ୍ ବୀର ବାଦ୍ୟଟା ଆଜି ପର୍ଯ୍ୟନ୍ତ ଯେନ୍ ବଚିକରି ଆମର ଅଦର ଡିଷ୍ଟ୍ରିକ୍ଟକେ, ଅଦର ଆମର୍ ଦେଶ୍ ବାହାରେ ବି ଇ ବାଜାଟା ବାଜୁଛେ, ଆଜ୍ଞା। ଆମର୍ ଦେଶରେ ବି ବାଜୁଛେ, ଯେନ୍ଟା କି ଦିଲ୍ଲୀ ଦରବାରକେ ବି ଯାଉଛେ, ଆମର୍ କଳାହାଣ୍ଡିର୍ ଯେନ୍ ଜିନିଷ୍ କି କଳା ଜିନିଷ୍। ତ ଏଇଭଳି ଥିବାର୍ କଥା, ଆଉ ଏଇଭଳି ଆଗକେ ଆପଣ ଗତି କରନ୍, ଆଉ ଅନେକ ଜାଗାକେ ଯନ୍। ଏଇ ଆମର୍ ଇ ଯେନ୍ ଆମର୍ ମା ଠାକୁରାଣୀ ଘୁମରା ଦଳ ଆମର୍ ଆମଗୁଡ଼ା। ଆମଗୁଡ଼ା ଅନେକ ଆଗକେ ଯାଉ ବୋଲିକରି ମୋର୍ ଆଶା ଆଉ ବିଶ୍ୱାସ ଅଛେ ଆଜ୍ଞା। ତ ବହୁତ ଖୁସି ଲାଗଲା ଆପଣଙ୍କର ବାର୍ତ୍ତା ରଖଲେ, ଆପଣଙ୍କର ଯେନ୍ ପରିଚୟ ମାନେ ଦେଲେ, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆଜ୍ଞା। ଆଉ ଯାହା ହଉ ଏତେ କଷ୍ଟ କରୁଛନ୍ ଆପଣ, ଆସିକରି ଯେନ୍ ମନୋରଞ୍ଜନ କରୁଛନ୍ ଦର୍ଶକକେ, ଏମିତି ମନୋରଞ୍ଜନ କରବାର୍ କଥା। ଆଉ ଯାହା ହଉ ଆପଣ ପୁରସ୍କାରର ମାନେ ପନ୍ କି ନି ପନ୍, ନି ପାଇଲେ ବି ଗୋଟେ କଳା ପ୍ରତି ଆଗ୍ରହ ଅଛେ, ଶ୍ରଦ୍ଧା ଅଛେ, ଆସିକରି ଯେନ୍ ଯୋଗଦାନ ଦଉଛନ୍, ମାନେ ଆପଣ 2 ଘଣ୍ଟା ନାଚବା ଜାଗାରେ ଗୋଟେ ରାଏତ୍ ଅନିଦ୍ରା ରହିଯାଉଛନ୍। ଆଜ୍ଞା, ଆଜ୍ଞା। ତ ଏ କଳାର ଗୋଟେ ଏନ୍ତା ଏ, କଳା ପ୍ରତି ଏତେ ଗୋଟେ ସମ୍ମାନ ଅଛେ, କଳାକାର ଉଚ୍ଚର ଏକା ରହେସି, କଳାକାର କେବେ ମାନେ କିଛି ତାକେ ଅପବ୍ୟବହାର ନାଇଁ କରାଯାଏ। ନାଇଁ, ନାଇଁ। ତ ସଦା ବେଲେ କଳାକାରର ସ୍ଥାନ ଉଚ୍ଚରେ ଥିବା, ଆଉ କଳାକାରକେ ସମ୍ମାନ ଦିଅ ଭାଇମାନେ ଯେନ୍ ଦେଖୁଛନ୍। ଆଉ ଇ ଆମର୍ ଇ ଯେନ୍ ଠାକୁରାଣୀ ଘୁମରା ଦଳ ଯେନ୍ଟା କି ଆମର୍ ଆମଗୁଡ଼ାର ଦେଖୁଛନ୍, ସେମାନେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଆଉ କମେଣ୍ଟ ନିହାତି ଜଣାବେ, ହେଲା। ଗୋଟେ ଅଲଗା କଳା ପରିବେଷଣ କରବେ, ଆଉ ଇନେ ଟିକେ ହେନ୍ତି ଏକା ହେସି, ତ ତଥାପି ଭଲ୍ ହେଇଛେ ନା ଏତ୍କି ଏକା। ତ ଦର୍ଶକ ବନ୍ଧୁ ରହୁଛୁ, ଜୟ କଳାକାର, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା, ନମସ୍କାର, ନମସ୍କାର।